ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଇଟା ହଉଛେ ଆମର୍ ଫାର୍ଷ୍ଟ ବ୍ଲଗ୍, ବାବୁ ସାଙ୍ଗେ ଆମର୍ ଡେଲି ବ୍ଲଗ୍ କର୍ମୁ। ଏ ଦେଖ, ଆମର୍ ବାବୁ ଖେଲୁଛେ। ନ ବାବୁ, ଏ ସୁନୁ, କହିଦେ ତ, hello guys, hello guys, good morning. ଆମକେ ସପୋର୍ଟ କରବେ, ଭିଡିଓକେ ଲାଇକ୍, ସେୟାର ଆର୍ ସବସ୍କ୍ରାଇବ୍ କରିଦେବେ ନା ବାବୁ। ଇଟା ଆମର୍ ଘରର ପଛ୍ ଆଡ଼େ ଫଲା ଜଗଉଛନ୍, ମାନେ ଘିଚୁଛନ୍ କହ, ବାହାର୍ ନୁ ଆନିଛନ୍ ଲୋକ୍ ଛତିଶଗଡ଼ ନୁ। ଆମର୍ଟା ସିଆଡ଼େ ଘିଚୁଛନ୍, ନି ଦିସ୍ବା, ଦୂର୍ ଆଡ଼େ ଟିକେ ଆମର୍ ନିଜର୍ ଘରର୍ଟା। ସବ୍ କରି ଫଲା ହେଇଗଲାନେ ବୋଲେ ଏଖୁନ୍ ବାହାରୁ ଲୋକ୍ ଆନୁଛନ୍, ଲୋକ୍ ମାନେ ସରେଇ ଦଉଛନ୍ ଦୂର୍ ଦୂର୍। ତାପରେ ଏଟା ବାଦଲ୍ ପାଗ୍ ଥିଲା ବୋଲେ କଦଳୀ ଟିକେ ତୁଲି ପକାନୁ ଆଉ ବେସନ୍ ଟିକେ ଦେଇକିରି ଏଟାକେ ଫ୍ରାଏ କରିଦଉଛୁ କୁରକୁରେ ବାଗର୍। ଦେଖ ଗାଇସ୍ ମାନେ, ଏଇଟା ବନେଇ ପକାନୁ, ଏଛେନ୍ ଆମେ ତିନି ଜଣ ଖାଏମୁ। ଚଲ୍। ତାପରେ ଏଇଟା ମୁଇଁ ମୋର୍ ମା ଘର୍ ପଲେଇ ଆଇଲି। ଆଉ ଏଇନେ ଗଛ୍ ଆଁକୁରିଛି କହେବି ଏଛେନ୍। ଏଇଟା ମାଛ୍ ନଉଛନ୍ ମୋର୍ ବହୁ ଗୁଟେ। ହଇ, ଉଡ଼ି ଉଡ଼ି ଆସିଛେ ନା, ବେଲେ ଆଁକୁରିଛେ। ଗଛ୍ ଗୁଟେ ଆମର ଉଣ୍ଡି ଗଲା। ଫେର୍ ଆଉଛନ୍। ଝାପୁଡୁ ଝାପ ଲାଗରା, ଦେଖ ତ। ନି ଦେଖା, ଦେଖା। ନି ଦେଖା। ଇନେ କେ ଗୁଟେ ମୋର୍ ମାଇ ଆଉ ବନ୍ଦକେ ଗାଧି ଯାଉଛନ୍, ଆମକେ ନି ଦେଖାଅ। ଆମେ ଯେ କହିଲେ କି ସବୁ ସାମାନ ପତର ଧରିଛନ୍। ଆରେ, କୁତରା ଆଇଛେ। ଏ, ପାନ୍ ବାଲା। ହେଇ ତ, 2 ଟଙ୍କା ହେବା ନାଇଁ କିନି। ଏମି ଲୋକ୍ ଦେଖି ଦେଖିରି ମତେ ହେଲେ ବନାତି ଲେଖେ ଲାଗ୍ସି। ବନାସି ଟିକେ ଟିକେ ଯଥା କିଛି। ନାଇଁ କିନି? ପହିଲ ପହିଲ ତ ଭଲ୍ ନି ହେ। ତାକର୍ ମା କହୁଛନ୍ ଭ୍ଲଗ୍। ପଛେ ଶିଖିଯିବ ହେଲେ ହେବା ନାଇଁ କିନି? କାଇଁ ଯେ ଏ ଶିବାନ, ତୋର୍ ଦିଦି? କାଇଁ ଗଲା? କେନ୍ ଦି? ନି କରବାର୍ ରେ କହୁଛୁଁ। ଆହାଦେ ତାର୍ ମୁନୁ ଖେତ୍ ଦି ଯାଇଛେ କହୁଛୁଁ। ତୁଇ ଗାଧବୁ ଯା, ଗାଧବୁ ଯା। ଇଟା ତାର୍ ମୁନୁ ମତେ ନି ଦେଖାଅ କହୁଛେ। ନା, ଆମେ ନି ଦେଖାଉଁ କହୁଛେ। 11:30। ଯେ, ନି ଦେଖାବାର୍ ବା। ତାପରେ ଏଟା ଗନୁ ହେନେ କେ ବୋଇଲେ କୁଆଁ ଗୁଟେ ଅଛେ ହେନେ, ଆମର୍ ପଡ଼ାର୍ ପଛ୍ ଆଡ଼େ କହ। ହେନେ କେ ଗୁଟେ ଦେଇଛନ୍ ଗୁଟେ, ଏଟା ଗୁଟେ ବଢ଼ିଆ ପୁରା ସୋ ଗଛ୍ ଲେଖେ ପୁରା କୁଆଁର୍ ଭାଉଁରେ ହେଇଛେ। ଏଟା ମୋର୍ ବୁଏନ୍ କହୁଛେ, ଚଲ୍ ଦେଖବୁ ହେଲେ କହୁଛେ। ହଁ। ଏଟା ଦେଖବାର୍ ଲାଗି ଯାଉଛୁଁ ବାବୁ ସାଙ୍ଗେ। ସତେ ଦେଖବାର୍ ଲାଗି ପୁରା ବହୁତ ସୁନ୍ଦର ଅଛେ। ଆପଣମାନେ ବି ଦେଖବେ, ଦେଖବେ କେତେ ସୁନ୍ଦର ଲାଗ୍ବା ଯେ। ତାର୍ ନାଁଟା ତ ଜାନିନି, ବାକି ସୁନ୍ଦର ଦିଶୁଛେ। ପାଏନ୍ ଥି ବନ୍ଧ ଥି ଦେଇଦେବ, ଏନ୍ତା କୁଆଁ ଥି ଦେଇଦେବ, ଏନ୍ତା ଗମଲା ଥି ଦେଇଦେବ, ପୁରା ମସ୍ତ ଦିଶବା, ପୁରା ସୁନ୍ଦର, ଯେନ୍ତା କହେସନ୍ କି। ଦେଖିକିରି ପୁରା ମନ୍ ଖୁସ୍ ହେଇଗଲା। ଏନ୍ତା ଲାଗୁଥିଲା ତାର୍ ଉପରେ ଚାଲି ଦିତି ଲେଖେ ଲାଗୁଥିଲା। ଦେଖ କେତେ ବଢ଼ିଆ ଲାଗୁଛେ ନା? ମତେ ତ ସତେ ଭଲ୍ ଲାଗଲା। ଏଇଟା ବାବୁ ଦେଖ ଉତରି କୁଦିଥିଲା, ବାକି ମୋର୍ ଭଲ୍ ଲାଗୁଛେ। କାହିଁ ନା ଉତରୁଛୁ? ଆସ ଇଆଡ଼େ କହିକିନି। ଗୋଟେ। ଏ ଦେଖ, ଆମର ବାବୁ କିଲୋ ଅଛି। ହଁ, ହେଲା, କି ଗିଲାସନ୍? କିଏ? ଡଗ୍? ଗୁତୁ? ଏଇଟା ଦେଖ, ଆମର ତିନିଟା ଛେଲ୍। ଏ ଆମର ଛେଲ୍ ହିଁ ନି ଥାଇ, ବାକି ମୋର୍ ଝିଅ ଘରେ ରଖିଥିଲେ, ଏଟା ଦେଇଛନ୍ ଏଥର, ମାନେ ବଲେ ବିକିବା ମୁଁ। ଦେଖ, ସବୁଆଡ଼େ ଶାଗୁଆ, ଆଉ ସବୁ ଜମିନ୍ ପତର୍ ସବୁ ଜୁତି ଦେଲେ ଏନେ ଜଗାବାର୍ ଲାଗି। ଦେଖ କେତେ ସୁନ୍ଦର ଦିଶୁଛେ। ଏଇଟା ନଉଛୁ ଏଛେନ୍ ଘରକେ ଯିବାର୍ ଲାଗି। ଦେଖ, ଫଲା କରା କେନ୍ତା ହେଇଗଲାନ। ଇନେ ଡୁଡ଼ା ଥିଲା, ମୁଇଁ ନି ଦେଖୁଥିଲି, ଏଖନ୍ ଯାଇଥିଲି ସିଧା ଡୁଡ଼ା ଥି ଢୁକି। ଏ ବା, ପଡ଼ଲେ କରିକିନି। ଚଲ୍, ଚଲ୍, ଚଲ୍। ହଁ, ମୁଇଁ ଭ୍ଲଗ୍ ବନାସି। ହ୍ୟାଲୋ। ମାଛ୍, ଆଜ୍ ମାଛ୍ ନାଇଁ ଖାଉଁ ଗୋ। ନବ କେଁ ମାଛ୍? ଏଟାକେ ବଲିଆ ମାଛ୍ କହେସନ୍। ଆଉ ଏଇଟା ସେଉଲ୍। କେତେ ଟଙ୍କା କେଜି ହେରା? ହେଇଟା ଏକା ରେଟ୍। ଲେକିନ୍ ଇ ବଲିଆଟା ଭଲ୍ ଲାଗ୍ସି ନାଇଁ? ବଲିଆ ମାଛ ଲେଞ୍ଜକେ କାଟ, ମୁଡ଼କେ କାଟ। ହଁ, ଲେଞ୍ଜକେ କାଟ, ମୁଡ଼କେ କାଟ। ତାର ମେଛା। ଗାଡ଼ି ପଡ଼ବା। ହଁ। ରଖ, ଆଏଜ୍ ତମେ ନି ଖାଅ ନାନୀ, ରଖ। ଏଟା ମୁଇଁ କହୁଛେଁ, ତମେ ନି ଖାଅ ନି, ରଖ, ରଖ ତୁମେ, କହୁଛେଁ ମୋର୍ ବୋଉ ଆଉ। ଆମେ ଆଜ୍ ନି ଖାଉଁ ରଥ ଯାତ୍ରା ଲାଗି, ପହିଲି ରଥ ଯାତ୍ରା ବୋଲେ ଆମେ ନି ଖାଉଁ। ଯେ ଖାଏବା ଲୋକ୍ ଖାଏବେ କହ, ବାକି ଆମେ ନି ଖାଉଁ। ନାହେଲେ ରଖିଥିତୁ। ମୋର୍ ମା ଠିଆ ହେଇଛେ, ଇଟା ମୋର୍ ବୋଉର୍ ବେଟି ଆଉଛେ ଦେଖ। ମୋଏ, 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 ଟିକେ ମୋଏ, ମୋଏ ହେଇଗଲା ରେ, ମୋଏ, ମୋଏ, ମୋଏ। କାଣା ଦେଖିବି? ଇଟା ଦେଖ ଆମର୍ ପଡ଼ା, କେତେ ସୁନ୍ଦର ଫଲା ହେଇଛେ ସବୁ, ଇଟା ଆମର୍ ଫଲା ଦିଶୁଛେ ଇଟା। ତାପରେ ଇଟା କେନ୍ ବର୍ଷା ହଉଛେ ଦେଖ। ସୁନ୍ଦର ବର୍ଷା। ହଁ, ହେତ୍କି ଗିର୍ଲାଛେ।